ଶୁଣ ଶୁଣ ନରେନ୍ଦ୍ର ମୋଦି ଦଦା ହୋ, ମନ ଦେଇ ଶୁଣ। ଇଟା ଦଣ୍ଡ ହେବା। କେନ୍ତା କେନ୍ତା ମତେ ହୋ ଭତ୍ତା ନାଇଁ ମିଲବାର୍ ନ, ହେ କେନ୍ତା ଓଡ଼ିଆ ବୁଝବା ଯେ ହୋ? ଟ୍ରାନ୍ସଲେସନ୍ କରବା, ତାର ଅଛେ ଓଡ଼ିଆ ବାଲା। ଓଡ଼ିଆ ବାଲା ଅଛେ ସେ ବତାସି। ସାଙ୍ଗେ ସାଙ୍ଗେ ଡାଇଲେସନ୍। ଯେ ମଞ୍ଚକେ ଟିକେ ଆସନ୍ତୁ। ହଁ। ରେକର୍ଡ ବାଲେ ଆସନୁ ଇଆଡ଼େ। ନାଇଁ ଛାଡ଼ନୁ, ଠକି ଦେବେ। ନାଇଁ, ନାଇଁ, ପୁରା ଇହାଁ ଛାଡ଼ିଦେମା। ଚାଲ। କାଣା, ବହୁତ ରକମ ନାଇଁ। ହଁ, ଚାଲ। ମୁଇଁ କମ୍ ରକମ କର୍ମି ହୋ ଏଛେନ୍। ହଁ, ଠିକ୍ ଅଛେ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଶୁଣ ଶୁଣ ନରେନ୍ଦ୍ର ମୋଦି ଦଦା ହୋ, ମନ ଦେଇ ଶୁଣ। କସନଲ ଗାଁତି ହେଲା, କସନଲ ଗାଁତି ମତେ 10 ବରଷ ହେଲାନ। କସନଲ ଗାଁତି 10 ବରଷ ହେଲାନ ହୋ, ଭତ୍ତା କେନ୍ତା ନାଇଁ ଦେବାନ। ଶୁଣ ଶୁଣ ମୋଦି ଦଦା ହୋ, ତମେ ମନ ଦେଇ ଶୁଣ। ଦିଲ୍ଲୀ ଗାଁତି ଦଦା ରହୁଛୁ ତୁଇ, ପଇସା ପଠେଇ ପଠେଇ ଦିନ ଯାଉଛେ ସେହି। ଦିଲ୍ଲୀ ଗାଁତି ଦଦା ହୋ ରହୁଛୁ ତୁଇ, ଗରିବ୍ ମନକର୍ କଥା ହୋ ଦଦା ନାଇଁ ଚିହ୍ନବାର୍ ତୁଇ। କେନ୍ତା ଭତ୍ତା ନାଇଁ ଦେବାର୍ ତମେ ମତେ? ସବୁ ଲୋକକେ ଭତ୍ତା ମିଲଲା, କେନ୍ତା ଭତ୍ତା ନାଇଁ ଦେବାର୍ ମତେ? ଏକଲା ଭିନ୍ନକ୍ଷମ ପିଲା ମୁଇଁ ଅଛେନ। ନରେନ୍ଦ୍ର ମୋଦି ଦଦା ହୋ, ମନ ଦେଇ ଶୁଣ। ଆର୍ ଯେତେ ଗାଲି ଝଗଡ଼ ମୁଇଁ ଖାଉଛେଁ, ଆର୍ ସେ କସନଲ ସୁନାରୀ ଘରନେ ଦଦା ହୋ ମୁଇଁ ରହୁଛେଁ। ଭତ୍ତା ମିଲବା ବଲି 1.5 ମାସ ହେଲା ମୁଇଁ ରହୁଛେଁ। କାଲି ମତେ କେତେ ଗାଲି ଝଗଡ଼ ଦେଲେ, କାଲି କେତେ ମତେ ଗାଲି ଝଗଡ଼ ଦେଲେ, ଯୁଡ଼େ ଛାତି ବଲି ଦଦା ହୋ 1.5 ମାସ ତକ୍ ସହି ରହିଛେଁ। 10 ବରଷ ହେଲା ଭତ୍ତା ନାଇଁ କେନ୍ତା ମିଲିଲା, ଗୁଟେ ଭିନ୍ନକ୍ଷମ ପିଲା ହୋ ଦଦା ମୁଇଁ ତ ଅଛେଁ। ଭତ୍ତା ଭୁତି ଯେନ୍ତା କରି ରିକୁଏଷ୍ଟ କର, ନାଇଁ ହେଲେ ଦଦା ହୋ ଦିଲ୍ଲୀ ଗାନୁ ଜଟର ଟର। ନାଇଁ ହେଲେ ତୋତେ କେସ୍ କରମି ମୁଇଁ, ଦିଲ୍ଲୀ ଗାଁ ଛାଡ଼ି କରି ନରେନ୍ଦ୍ର ମୋଦି ହୋ ପଲାବୁ ତୁଇ। ଏଡ଼େ ବଡ଼ ସରକାର ହେଇକରି ତୁଇ ଆର୍ ଭତ୍ତା କେନ୍ତା ନାଇଁ ମିଲବାର୍ ଭାଇ? ଡାଡୁମ୍ କରବା। ଏଡ଼େ ବଡ଼ ସରକାର ହେଇକରି ତୁଇ ହୋ ଭତ୍ତା କେନ୍ତା ନାଇଁ ମିଲବାର୍ ଭାଇ? ଜେକେ ସରାଫ, ଟାଇଗର ସରାଫ ତାର୍ ଭାଇ ମୁଇଁ। ନରେନ୍ଦ୍ର ଦଦା ଭତ୍ତା ଦିଅ ଯେନ୍ତା କରି ତୁଇ। ଲାଗେ। ହିସାବ କରନି କର।